ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ନମସ୍କାର। ମୁଇଁ ଟିକି ପୁଣି ଆପଣମାନଙ୍କୁ ଆଉ ଗୋଟେ ନୂଆ ଭିଡ଼ିଓରେ ସ୍ୱାଗତ କରୁଛେଁ। ତ ଆପଣମାନେ ଜାଣିଥିଲେ କି ଗଲା ରାତି, ପରଦିନ ରାତି ଆମର ଖୁବସାରା ଛତିଶଗଡ଼ର ପ୍ରୋଗ୍ରାମ୍ ଥିଲା, ତ ମୁଇଁ ଅପଡ଼େଟ୍ ଦେଇଥିଲି ଆପଣମାନଙ୍କୁ। ତ ସେ ପ୍ରୋଗ୍ରାମ୍ ବି ହେଇ ନାଇଁ ପାରି, ମାନେ ବର୍ଷା ହେଇଗଲା ରାତି, ମାନେ 6ଟା 7ଟା ବେଲେ ବର୍ଷା ହେଇଗଲା। ତ ସେ ଯେନ୍ ଜାଗା କରବା କଥା ସେ ଜାଗାରେ ପାଣି ଜମିଗଲା, ତ ସେଥିର୍ ଲାଗି ପ୍ରୋଗ୍ରାମଟା ହେଇ ନାଇଁ ପାରି। ତ ମୁଇଁ ଫିର୍ ଅପଡ଼େଟ୍ ଆପଣଙ୍କୁ ଦେଇ ନାଇଁ ପାରି, ସେଥିର୍ ଲାଗି ମୁଇଁ ଦିଲ୍ ସେ କ୍ଷମା ମାଗୁଛେଁ। କାଏଁ ଯେ ତ ରାତିରେ ଆମେ ପାଖାପାଖି 10ଟା 11ଟା ବେଲେ ଘରକେ ପଲେଇ ଆଇଲୁ, ତ ସେଥିର୍ ଲାଗି ମୁଇଁ ଦେଇ ନାଇଁ ପାରିଲି। ଆଶା କରୁଛେଁ ସମସ୍ତେ ଭଲରେ ଥିବେ ଆଉ ଭଲରେ ଥିଅନ୍। ଏଇଟା ସକାଲୁ ସକାଲୁ ଟିକେ ରିଆଜ୍ ଚାଲିଥିଲା। ଏଇଟା ହଉଛେ ମୋର୍, କାଣା କହିବି, ମୋର୍ ଦିଲ୍, ମୋର୍ ଜାନ୍ ଏଇଟା। ଏତାର୍ ବିନା ମୁଇଁ ଅଧୁରା ଏ ସମ୍ପୂର୍ଣ୍ଣ ଭାବରେ। କାଏଁ ଯେ ଇ ଅଛେ ବୋଲିକରି ଗଲା ଟିକେ ଠିକ୍ ଅଛେ। ଆଉ ସତ୍ କଥା କହେବାକେ ଗଲେ ଗୋଟେ ସିଙ୍ଗର ରିଆଜ୍ ବିନା ସମ୍ପୂର୍ଣ୍ଣ ଭାବରେ ଅଧୁରା ଏ। ତ ରିଆଜ୍ ନାଇଁ କଲେ ଆଜ୍ଞା କିଛି ନାଇଁ କରି ହୁଏ, ଆଉ କେବେ ଆଗକେ ବଢ଼ି ନାଇଁ ହୁଏ କି ସକ୍ସେସ୍ କରି ନାଇଁ ହୁଏ। କାଏଁ ଯେ ଏନ୍ତା ଗାଇଦା ବାଟା ଆଉ ରିଆଜ୍ କରି କରି ଗାଇବାଟା କି ଗୋଟେ ଇଟା କରି କରି ଗାଇବାଟା, ସେଟା ତାର୍ ଅଲଗ୍ ମଜା ଅଛେ। ତ ସେଥିର୍ ଲାଗି ଇଟାକେ କେବେ ଛାଡ଼ି ନାଇଁ ହୁଏ। ଆଉ ସଙ୍ଗୀତ ଗୁଟେ ଏନ୍ତା ଜିନିଷ୍ ଏ, ସଙ୍ଗୀତ ବିନା ମଣିଷ ଅଧୁରା ଏ। ସଙ୍ଗୀତ ଗୁଟେ ଏନ୍ତା ଜିନିଷ୍, ମାନେ ଦୁଃଖ ସୁଖରେ ସବୁବେଲେ ଚାଲସି ଆଉ ଚାଲିଛେ। ଗୋଟେ କୌଣସି ପ୍ରକାର ଯଦି ସ୍ୟାଡ଼୍ରେ ଥିବ, ଗୋଟେ ରୋମାଣ୍ଟିକ୍ ସଙ୍ଗ୍ ଯଦି ଶୁନିଦେବ ବେଲେ କିଛି ଗୋଟେ ଭଲ୍ ଲାଗ୍ବା। ତ ଛାଡ଼ ସେ କଥା। ତ ବହୁତ ବହୁତ କମେଣ୍ଟ ମାନେ ଆସୁଛେ କି ଦାଦା, ମାନେ ପ୍ରୋଗ୍ରାମ୍ ଅପଡ଼େଟ୍ ଛାଡ଼, ପ୍ରୋଗ୍ରାମ୍ ଦଶହରାର ଅପଡ଼େଟ୍ ଛାଡ଼ ବୋଲିକରି। ତ ମୁଇଁ ଅପଡ଼େଟ୍ ଆଜି କେତେଟା ଜିନିଷଟା ରହିଯାଇଛେ, ତ ମୁଇଁ ଅପଡ଼େଟ୍ ଆଜି ନାଇଁ ତ କାଲକେ ସୁଦ୍ଧା ମୁଇଁ ଦେଇଦେମି, ସେଥିର୍ଲାଗି ଆପଣ ହରବର ନାଇଁ ହୁଅନ୍। ତ କାଲକେ ସୁଦ୍ଧା କାଏଁ ଯେ ଦେଇଦେମି କି ବେଲେ କେତେଟା ଜିନିଷ୍ ଟିକେ ରହିଯାଇଛେ, ସେଥିର୍ଲାଗି ମୁଇଁ ବି ସେଥିର୍ଲାଗି ଟିକେ ଅପଲୋଡ଼ କରି ନାଇଁ ପାରବା। ସେଥିର୍ଲାଗି ହରବର ନାଇଁ ହୁଅନ୍ ଆପଣମାନେ, ଆଜି ନାଇଁ ତ କାଲକେ ସୁଦ୍ଧା ମୁଇଁ ଦେଇଦେମି। ଆଜି ଟିକେ ମୋର୍ ପର୍ସନାଲ୍ କାମ୍ ଗୋଟେ ଅଛି, ଟିକେ ଭବାନୀପାଟଣା ଟିକେ ବାହାରିଛୁ। ଆମର ବେଳୁଭଞ୍ଜା ମାନେ ଯେନ୍ ମନ୍ତ୍ରୀ ରୁଲ୍ କରସନ୍, ସେ ଆଉ ମୁଇଁ ବାହାରିଛୁ ଟିକେ ଏଇଟା। ତ ସେଥିର୍ଲାଗି ଆପଣମାନେ ହରବର ନାଇଁ ହୁଅନ୍, କାଲକେ ସୁଦ୍ଧା ମୁଇଁ ଆପଣମାନକେ ସବୁ ଅପଡ଼େଟ୍ ଦେଇ ଦଉଛେଁ। ତ ସେଥିର୍ଲାଗି 30 ତାରିଖ, ହଁ, 30 ତାରିଖ ଟିପିଗୁଡ଼ାରେ ଅଛେ ପ୍ରୋଗ୍ରାମ୍। ଆପଣମାନେ ନିଶ୍ଚିତ ଭାବରେ ଟିପିଗୁଡ଼ାକେ ଆସନ୍, ଯେହେତୁ ଥରେ କ୍ୟାନସଲ୍ ହେଇଥିଲା, ସେଥିର୍ଲାଗି ଆପଣମାନକେ। ତ ଫ୍ରେଣ୍ଡସ୍, ଏଟା ଯାଉଛୁଁ ଭବାନୀପାଟଣା, ଆଉ ଅଧା ବାଟେ ଏଟା କୁଟରୁ ଖମର ଆଗକେ ଟିକେ ରେଷ୍ଟ କରିଛୁଁ ଭଞ୍ଜା ଆର୍ ମୁଇଁ। ହ୍ୟାଲୋ ଭଞ୍ଜା, ଆମର ଦର୍ଶକମାନକେ ଟିକେ କିଛି କହ। ନାଟ ତାକ୍ ଅଛେ 30 ତାରିଖରୁ ନାଇଁ କେଁ? ହଁ, 30 ତାରିଖରୁ ଅଛେ। ଆରୁ ଭବାନୀପାଟଣା ଟିକେ ଆସିଛୁଁ, ମୋର୍ ମାମୁର୍ କାମ୍ ଅଛେ। ପର୍ସନାଲ ଟିକେ କାମ୍ ଅଛେ। ସେଟା କାମ୍ ସାରି କରି ଫେର୍ ଥରେ ରିଟର୍ନ କରବାର ଅଛେ। ହଁ, ବହୁତ ଦିନ ଟିକେ ବେଶୀ ବେଶୀ ଲଙ୍ଗ ଡ୍ରାଇଭିଂ କଲେ ଟିକେ ଟାୟାର୍ଡ ଲାଗୁଛେ। ପାଣି ପିଇ ବାବା। ପାଣି ଟିକେ ପିଅ। ତ ସମସ୍ତକେ ଗୁଟେ କଥା କହେମି, ଯେତେବେଲେ ବି ଡ୍ରାଇଭିଂ କରୁଛନ୍ ଆପଣମାନେ, ନିଶ୍ଚିତ ଭାବରେ ହେଲମେଟ୍ ପିନ୍ଧ। ହେଲମେଟ୍ ନିହାତି ଜରୁରୀ ଏ ଆଜ୍ଞା। ସଡ଼କ ସୁରକ୍ଷା ଜୀବନ ରକ୍ଷା ବୋଲସନ୍, ସେଥିର୍ଲାଗି ନିଜର ସୁରକ୍ଷା ନିଜେ ନେବାକେ ପଡ଼୍ସି। ସେଥିର୍ଲାଗି ଆପଣମାନେ ହେଲମେଟ୍, ଯେତେବେଲେ ଡ୍ରାଇଭିଂ କରୁଛନ୍, ହେଲମେଟ୍ ନିଶ୍ଚିତ ଭାବରେ ପିନ୍ଧନ୍। ଆମେ ସେଥିର୍ଲାଗି ଆଜି ଦେଖ, ଦୁଇ ଲୋକ୍ ଅଛୁଁ, ଦୁଇ ଦୁଇଟା ହେଲମେଟ୍ ଧରିଛୁଁ, ବୁଝିଲେ କି ନି? ତ ନିଶ୍ଚିତ ଭାବରେ ଆମକେ ପାଖାପାଖି ଆମର୍ନୁ 80 କିଲୋମିଟର ପାଖାପାଖି ସମଥିଙ୍ଗ ପଡ଼ିଯାଉଛି। ତ ସେଥିର୍ଲାଗି ବନ୍ଧୁମାନକେ ସବକେ ମୁଇଁ କହେବି, ଦୟାପୂର୍ବକ କରି ହେଲମେଟ୍ ପିନ୍ଧବେ, ହେଲା, ହେଲମେଟ୍ ପିନ୍ଧବାଟା ନାଇଁ ଭୁଲବେ। ଆଉ ହେଲମେଟ୍ ପିନ୍ଧି କରି ଏକା ଡ୍ରାଇଭିଂ କରବେ, ଗାଡ଼ି ଚଲାବେ। ତ ଚାଲନ୍ ଭେଟମା, ଭବାନୀପାଟଣାରେ ଭେଟୁଛେ ମୁଇଁ ଆପଣମାନକେ। ତ ଫ୍ରେଣ୍ଡସ୍, ବର୍ତ୍ତମାନ ଆମେ ଭବାନୀପାଟଣା ପହଞ୍ଚି ଗଲୁ। ଆଉ କିଛି କିଛି କାମ୍ ଅଛେ, ପର୍ସନାଲ କାମ୍ ମାନେ ସେଟା ଟିକେ ଟିକେ ସାରି ଦେଇକରି ଫେର୍ ରିଟର୍ନ କରବାର ଅଛେ। ସମଥିଙ୍ଗ 80 କିଲୋମିଟର ପାଖାପାଖି ପଡ଼ି ଯାଉଛେ ଆମକେ। ତ କିଛି କିଛି କାମ୍ ଅଛେ, ସେ କାମ୍ ସରାଇ ଦେଇକରି ମୁଇଁ ଆପଣମାନକେ ଫେର୍ ଥରେ ଭେଟୁଛେ। ତ ଫ୍ରେଣ୍ଡସ୍, ଆମର ଭବାନୀପାଟଣା କାମ୍ ସରିଗଲା। ଭବାନୀପାଟଣାରୁ ଗୋଟେ ପଲେଇ ଆଇଲୁ ଏଟା ସିଧା ଜୁନାଗଡ଼କେ। ଆହୁରି କା କାମ୍ ଅଛେ, ଚାଲୁ ଯିମା। କାଣା କାଣା ଟିକେ କିଣାକିଣି କରବାର ଅଛେ। ଆଉ ମା ଦୋକାନରେ। ଭାଇ ନମସ୍କାର। Quack, quack. Quack, quack. ହଁ, ରଙ୍ଗୀନଟା, ରଙ୍ଗୀନଟା, ରଙ୍ଗୀନଟା। ତ ଆମେ ଦୁକାନରେ ଅଛୁ। କାଣା କାଣା ସାମାନ ଟିକେ କିଣାକୁଣି କରବାର ଅଛି, ନାଟର ସାମାନ ମାନେ। ବଜାର ସେ ଶବର ରୋଡ଼ର କିଣାକୁଣି କରବାର ଅଛି। ଚାଲନ୍ ଫେର୍ ଆଗେ ଭେଟମା, ଆଗକେ ଆରୁ କାମ ଅଛି, ଆଗେ ଭେଟମା। ଓକେ। ତ ଫ୍ରେଣ୍ଡସ୍, ଇଟା ଜୁନାଗଡ଼ ପାଖର ସେ ହାତୀ ବ୍ରିଜ୍ ଉପରେ ଦେଖିଲୁ, ଗୋଟେ ସୁନ୍ଦର ସୁନ୍ଦର ମୁଗଫଲି ଅଛେ। ତ ଘରର ଲୋକେ ବି ପସନ୍ଦ ହେ ମୁଗଫଲି। ତାପରେ ଗଞ୍ଜାଗର ଆମର ନାତିଆ ବି ଫୋନ୍ କରୁଛେ ମୁଗଫଲି ଲାଗି। ତ ଦେଖମା, ଟିକେ ମୁଗଫଲି ଟିକେ ନେଇକରି ଯିମା। ଫଟୋ ଖିଚି ବୁଲୁରି ନାନୁ। କେତେ ଟଙ୍କା ପଡ଼ବା ମୁଗଫଲି? କେତେ ଟଙ୍କା? ଦୁଇଟା 50। ଦୁଇଟା 50, ଅଢ଼ାକେ 25। ବେଲେ କେନ୍ଟା, ଶୁଖଲାଟା କି ଭାଜଲାଟା? ଏଟା 30 ଟଙ୍କା। 30 ଟଙ୍କା ଏଇଟା। କଚାଟା? ଏଇଟା 25। ଇ ବି କଚା, ଇ ବି କଚା, ସେ ଲାଷ୍ଟ ଶୁଖଲା। ଚାଲ, କଚାଟା ଦିଅ। କଚାଟା ଦିଅ। ବଡ଼ ସାଇଜ୍ ନାଇଁ। ନାଇଁ, ଏ ବାର ନା। ଯେନ୍ଟା ହେଲେ ସେଟା ତ ଦେବ ନା। ଜନା, ଜନା କେନ୍ତା ବିକୁଛ? ଜନା 50। କିଲୋ? ମିଠା ମକା, ସେ 7-8, 30। କିଲୋ ବିକୁଛ ବୋଲ। ଠିକ୍ ଅଛେ, ମୁଗଫଲି ଟିକେ ଧର୍ମା, ଆଉ ଯିମା ଆଗକେ। ହଁ। କାରବାର ଫେର୍ ପରେ ଆମର କାମ ଅଛେ, ଫେର୍ ଗାଡ଼ି ଟିକେ ଭଞ୍ଜାର ଗାଡ଼ି ସର୍ଭିସିଂ କରବାର ଅଛେ। ତ ଠିକ୍ ଅଛେ, ଯିମା ଆଗକେ ଆଉ। ତ ଫ୍ରେଣ୍ଡସ୍, ବର୍ତ୍ତମାନ ଆମେ ପହଞ୍ଚି ସାରିଛୁ ଏଟା ମୋଟେର ଢାବାରେ। ଟିକେ ଖା ପିଇ ଟିକେ କରିଦେମା, ଆଉ ତାପରେ ଯିମା ଘରକେ। ଇନୁ ପାଖାପାଖି ଆମର 30 କିଲୋମିଟର ଖଣ୍ଡେ ଆଉ ପଡ଼ିଯିବା ଘର। ତ ଯିମା ଆଗେ ଟିକେ ଖାଇଦେମା, 1:30, ହଁ, 1:30 ହେଇଗଲା। ଆଗେ ଟିକେ ଖାଇ ଖୁଆ ଦେମା, ତାପରେ ଯିମା ଘରକେ ଆଉ। ତ ଫ୍ରେଣ୍ଡସ୍, ବର୍ତ୍ତମାନ ଆମେ ଏଟା ମୋଟେରରେ ଖା ଖୁଇ କରି କରି ଏଟା ଘର ଅଭିମୁଖେ ବାହାରିଛୁଁ। ତ ମୋଟେରରେ ଖାନା ପିନା ହେଇଥିଲା। ତ ମୋଟେର ଢାବା ଯେନ୍ଟା ଅଛେ ଆମର ଅନନ୍ତ ଦାଦର ଢାବା, ବହୁତ ସୁନ୍ଦର ଢାବା ଗୁଟେ। ଆପଣମାନେ କେବେ ବି ଯଦି ଭିଜିଟ୍ କରବେ ମୋଟେର ଆଡ଼କେ ବୋଲେ, ମଉକା ମିଲେ କେବେ ବି ଆସନ୍, ଖାଉନ୍। ବହୁତ ବଢ଼ିଆ ସୁନ୍ଦର କରି, ବହୁତ ସୁନ୍ଦର କରି ବନାସନ୍ ଅନନ୍ତ ଦାଦାର ପିଲାମାନେ ବି। ବହୁତ ସୁନ୍ଦର କରି ମାନେ ସର୍ଭିସ୍ ଦେସନ୍। ତାଙ୍କର କ୍ୱାଣ୍ଟିଟି ବି ବଢ଼ିଆ, ତାଙ୍କର ଖାନା ପିନାର କ୍ୱାଲିଟି ବି ବହୁତ ବଢ଼ିଆ, ସୁନ୍ଦର ଲାଗ୍ସି। ତ ମୋର୍ ହଉଛେ ପୁରା ଫେଭରେଟ୍ ଢାବା ହଉଛେ ମୋଟର ଢାବା। ତ ପ୍ରାୟ ଯେତେବେଲେ ବି ମୁଇଁ ଏପଟେ ଟ୍ରାଭେଲ୍ କରସି କି ଯାହା ବି କରସି, ମୁଇଁ ମୋଟର ଢାବାରେ ହିଁ ଖାଇସି। ଅନନ୍ତ ଦାଦା ଆମର ପାଖର ଲୋକ, ଆମର ଚିହ୍ନା ଜନା ଲୋକ ସେ ଦାଦା, ସେ ଢାବା କରିଛନ୍ ମୋଟରରେ। ତ ବହୁତ ସୁନ୍ଦର ତାଙ୍କର। ତ ଆମେ ଏଟା ବାହାରୁଛୁଁ ଘରକେ। ତ ଫ୍ରେଣ୍ଡସ୍ ମାନେ, ମୁଇଁ ଯେତେ ବି 30 ତାରିଖରୁ ଆମର ପ୍ରୋଗ୍ରାମ୍ ଅଛେ, ତ 30 ତାରିଖରୁ ମୁଇଁ ଅପଡେଟ୍ଟା ଦେଇଦେମି। ବହୁତ ଫ୍ରେଣ୍ଡସ୍ ମାନେ କହୁଛନ୍ କି ଅପଡେଟ୍ ଦିଅ ଦାଦା, ଅପଡେଟ୍ ଦିଅ। ତ ଜାନି ନାଇଁ ହେବାର୍, ଜାନି ନାଇଁ ହେବାର୍ ବୋଲିକରି କହୁଛନ୍। ତ ମୁଇଁ 30 ତାରିଖରୁ ଯେତେ ବି ପ୍ରୋଗ୍ରାମ୍ ଅଛେ, ସବୁକେ ଅପଡେଟ୍ ଦେଇଦେମି। ଆଜି ସନ୍ଧ୍ୟା ସୁଦ୍ଧା, ନାଇଁ ତ କାଲକେ ସକାଳ ସୁଦ୍ଧା ମୁଇଁ ଅପଡେଟ୍ ଦେଇଦେମି, ସବୁ ମିଲିଯିବା ଅପଡେଟ୍। ତ ସେଥିଲାଗି ଆପଣମାନେ ଧୈର୍ଯ୍ୟ ଧରନ୍, ହରବର ହେବାର୍ କିଛି ନାଇଁ ନା। ଗୁଟେ କଥା କହେମି ଆଜ୍ଞା, ଦେଖନ୍, ଆପଣଙ୍କର ବିନା ମୁଇଁ ବି ଅଧୁରା ଏ। ଆପଣମାନେ ଯଦି ମତେ ସପୋର୍ଟ ନାଇଁ କରବେ, ସହଯୋଗ ନାଇଁ କରବେ ବୋଲେ ମୁଇଁ ବି ଆଗକେ ବଢ଼ି ନାଇଁ ପାରେ କେବେ। କାଏଁ ଯେ ଗୁଟେ ଯେକୌଣସି ଲୋକ୍ ବି ଗୁଟେ ମାନେ ସହଯୋଗ ଯଦି ନାଇଁ ହେବା, ଗୁଟେ ଲୋକର୍ ସପୋର୍ଟ ନାଇଁ ମିଲବା ବେଲେ କେବେ ଆଗକେ ବଢ଼ି ନାଇଁ ହୁଏ। ତ ସେଥିଲାଗି ଆପଣମାନଙ୍କର ସହଯୋଗ ମତେ ନିହାତି ଦରକାର, ସାହାଯ୍ୟ ମତେ ନିହାତି ଦରକାର। ସହଯୋଗ ଇଟା କରନ୍ କି ମୋର୍ ଚ୍ୟାନେଲ୍କେ ଦୟାପୂର୍ବକ ଟିକେ ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍, କମେଣ୍ଟ କରନ୍ ଆଉ ସେୟାର କରନ୍। ଆଉ ଯେନ୍ ଅଲ୍ ନୋଟିଫିକେସନ୍ ଅଛେ ସେଟାକେ ଦବାବାଟା ନାଇଁ ଭୁଲବେ। ଅଲ୍ ନୋଟିଫିକେସନ୍ ଯଦି ନାଇଁ ଦବାବେ ଆଜ୍ଞା, ସେଟା ଆପଣଙ୍କୁ ନୋଟିଫିକେସନ୍ ନାଇଁ ମିଲିପାରେ। ତ ସେଥିଲାଗି ଅଲ୍ ନୋଟିଫିକେସନ୍କେ ଦବାଉନ୍, ଯେନ୍ଟାକି ଆପଣଙ୍କୁ ଫାଷ୍ଟ ମିଲିଯିବା ମାନେ ନୋଟିଫିକେସନ୍ଟା। ତ ସେଥିଲାଗି ଆପଣମାନେ ନିଶ୍ଚିତ ଭାବରେ ଲାଇକ୍, କମେଣ୍ଟ ଆଉ ସେୟାର କରନ୍ ଆଉ ସବସ୍କ୍ରାଇବ୍ କରନ୍। ତ ଆଜ୍ଞା, ବର୍ତ୍ତମାନ ମୁଇଁ ଇଟା ମୁଇଁ ଏଥିର୍ଲାଗି କହୁଛେଁ କି ଆପଣମାନେ ବହୁତ ପ୍ୟାର୍ ଦେଇଛନ୍, ବହୁତ ପ୍ୟାର୍ ଦଉଛନ୍ ଆର୍ ଆଗକେ ଦେବେ ବି, ମୋର୍ ଭରସା ଅଛେ। ତ ସେଥିର୍ଲାଗି ମୁଇଁ ବି ଅଧୁରା ନାଇଁ, ମାନେ ଅଧୈର୍ଯ୍ୟ ନାଇଁ ହେବା। ଆପଣମାନେ ନିଶ୍ଚିତ ଭାବରେ ମାନେ ଆଗକେ ଯେନ୍ ପ୍ରୋଗ୍ରାମ୍ ଅଛେ, ନିଶ୍ଚିତ ଭାବରେ ବହୁତ ମଜା ହେବା, ବହୁତ ମସ୍ତି ହେବା। ତ ସେଥିର୍ଲାଗି ଆପଣମାନେ ଧୀର ସ୍ଥିର ଭାବରେ ଧୈର୍ଯ୍ୟର ସହିତ ରହନ୍। ନୂଆ ନୂଆ ଭିଡ଼ିଓ ମାନେ ନିଶ୍ଚିତ ଭାବରେ ଆପଣମାନକେ ଦେଖବାକେ ମିଲବା। ବହୁତ ସୁନ୍ଦର ସୁନ୍ଦର କରବାର୍ ଲାଗି ଚେଷ୍ଟା କରମି ମୁଇଁ। ଆପଣମାନକେ ଯେନ୍ ଜିନିଷଟା ଆପଣମାନେ ଚାହୁଁଛନ୍, ଯେନ୍ ଜିନିଷଟା ଆପଣମାନକେ ପସନ୍ଦ ଲାଗ୍ବା, ସେ ଭଳିଆ ଭିଡ଼ିଓ ମାନେ ହିଁ ମୁଇଁ ଅପଲୋଡ଼ କରବାକେ ଚେଷ୍ଟା କରମି। ତ ସେଥିର୍ଲାଗି ଆପଣମାନଙ୍କର ସହଯୋଗ ନିହାତି ଦରକାର। ତ ଆଜ୍ଞା, ବର୍ତ୍ତମାନ ମୁଇଁ ରହୁଛେ, କାଏଁ ଯେ ଘର ବି ଟିକେ କାମ ଅଛେ। ତ ସେଥିର୍ଲାଗି ଆପଣମାନକେ ପୁନର୍ବାର ଧନ୍ୟବାଦ ଦେଇକରି ମାନେ ସମସ୍ତକେ ନମସ୍କାର ଜଣାଉଛେଁ। ଧନ୍ୟବାଦ। ନମସ୍କାର।